ହ୍ୟାଲୋ ଗାଇସ୍, welcome Samanta ରଶ୍ମି ବ୍ଲଗ୍ସ। ତ ଆଜି ଅଛେ ମୋର୍ ନାଇଟ୍ ଡ୍ୟୁଟି ଅଛେ କହନ। ତ ଆଜି ଦିନ ସାରା ଘରେ ରହେମା, କାହିଁ କାହିଁ ଯିମା ମତେ ଲାଗୁଛେ ଫେର୍। ତ ଆଜି ଦେଖମା ଆଜିର ଭିଡ଼ିଓ କାଣା କାଣା କରବି ଯେ ସବୁ ଆପଣମାନକେ ଦେଖାବି। ତ ଇଟା ଆମେ ପଲେଇ ଆଇଛେ ଆମର୍ ବାଏର୍ ଆଡ଼େ ଏକା, କାଏଁଯେ କି ସେଟା ଦେଖି ଫେର୍ ବ୍ରଶ୍ କରୁଥିଲୁ, ବ୍ରଶ୍ କରି ସାରିଦେଲୁନୁ, ତାପରେ ଭିତର ତ ପଲାଲୁନୁ। ମୁଇଁ ମୁହଁ ଧୁଇକରି ଇଟା ଯାଉଛେ ଭିତର ଦି। ତ ଯାଉଁ ଭିତର ଦି ଯିମା। ଆଉ ଖାଏମା କେନ୍ ଟିକେ କହନ, ତ କାଣା କାଣା ରାନ୍ଧିଛନ୍ ଯେ ଟିକେ ଦେଖମା, ଆଉ ଖାଏମା। ତ ଭିଡ଼ିଓ ଥି ବନେଇ ରହୁନ୍, କାଣା କାଣା କରୁଛେଁ ଦେଖାବି ଆଉ। ଦେଖେ, ଭାଜିଟେ ଖାଏମା। ତାରପରେ ମୋର୍ ଗାଡ଼ିର ବ୍ୟାଟେରୀ ଖରାପ ହେଇଛେ, ଦେଖମା ହେଟା ଫେର୍ ବନାବାର ଅଛି, ନୂଆଟା ଗୁଟେ ଲଗାବି ଭାବୁଛେଁ ତ। ତ ଦେଖୁନ୍, ପହେଲା ଖାଇସାରୁନ୍, ତାରପରେ ଅଲଗା କିଛି କର୍ମା। ଏବେ ଦେଖୁନ୍, ବାଢ଼ି ଦେଲେନ ଭାତ, ଏଇଟା ସେମି ଆଉ ଆଲୁ ଗୁଟେ ସବଜି ଗୁଟେ। ତାରପରେ ହେଆଡ଼େ ଅଛନ୍, ତାକର୍ ଲାଗି ବି ବାଢ଼ୁଛନ୍। ତ ଖାଇସି, ତାରପରେ କାଣା କରୁଛେ ଦେଖାବି। ଭାଜି ଶାଗ ବନିଛେ। କଞ୍ଚା ମଞ୍ଚାଟା ନୁ, ହେଲେ କେନ ଭଲଟା ଲାଗ୍ବା ଯେ। ତ ଖାଇସି ନୁ ପହିଲା। ଗାଡ଼ି କେନ୍ତା ହଉଛେ ଟିକେ ଦେଖି ପକଉଁ। ଦେଖମା, ଚାବି ଲଗଉଛେ ନା, ଦେଖମା କେନ୍ତା ହଉଛେ ଯେ। ଦେଖ, ନୋ ରେଡି, କିଛି ନି ଆଏବାର୍। ହେଇଟା ଯଦି ଷ୍ଟାର୍ଟ ମାରବି ଏଖେନ୍, ଏଖେନ୍ ଆଇଲା ଦେଖ। ଆଉ କେନ୍ତା ହଉଛେ ଦେଖ। ଦେଖ, ବନ୍ଦ ହେଇଗଲା ସବୁ। ଅଟୋମେଟିକ୍ ରିଡ଼ିଂ ବଢ଼ି ଯାଇଛେ। ତ ଫୋନ୍ କର୍ମା ଗ୍ୟାରେଜ୍ ବାଲାକେ, ବ୍ୟାଟେରୀ ଗୁଟା ଆନିଦେ ବୋଲିକିରି, ଆଉ ତାରପରେ ଲଗେଇକି ଯିମା। ତ ଭିଡ଼ିଓରେ ବନେଇ ରହ। ଗେଲୁ ଗାଧି, ଦେଖି ପାରୁଥିବେ ବାବୁ ଅଛି, ମୁଇଁ ଅଛେନ୍, ମ୍ୟାଡ଼ାମ୍। ତ ଯାଉଁ ଗାଧି ଯିମା ଆଉ। ସାଙ୍ଗେ ଏଥିର୍ ଲାଗି ଯାଉଛେଁ, ଖରା ମାସର ଦିନ ହୋ। ଟିକେ ଖରା ଦେସି ନା, ଟିକେ ଚାଲିକିରି ଯିବାର୍ ଲାଗି, ଅଧା କିଲୋମିଟର ଅଛି ଆମର୍ ଘରକା, ହେଥିର୍ ଲାଗି ଚାଲିକିରି ଯିବାର୍ ଲାଗି ଟିକେ ହଦର୍ସନ୍। ହେଥିର୍ ଲାଗି ଟିକେ ମୁଇଁ ଘରେ ଥିଲେ ସାଙ୍ଗେ ଯିସନ୍ କହନ ଗାଧିକି। ଆର୍ ବାବୁ ଦେଖ କେନ୍ତା ମସ୍ତ ଆଗରେ ବଇ ଦେଇଛେ, ସୁନ୍ଦର ବାବୁ। ତ ଯିସନ୍ ଗାଧି ମୁଡ଼ା ନିକେ। ଗଲୁ ମୁଡ଼ା ନିକେ, ଦେଖି ପାରୁଥିବ, ଆମର୍ ମୁଡ଼ା ହେଟା। ଏଇଟା ଆମର୍ ମ୍ୟାଡ଼ାମ୍ ଆଉ ବାବୁ ହେଲମେଟ୍ ନେଇକିରି ଆଇଛନ୍। ଆଜି ରାତି ଯିବାର ଅଛି ନା, ହେଥିର୍ ଲାଗି ହେଲମେଟ୍ଟା ଟିକେ ମଇଲା ହେଇଛି ମୋର୍, ଡ୍ୟୁଟି ହେଲମେଟ୍ଟା କହନ, ତ ସେଟାକେ ଟିକେ ଧୋଇମା, ଟିକେ ଗାଧମା। ଚଲ, ମୁଡ଼ା ସାମ୍ନା ନିକେ ଯିବି, କେତେ ପାଏନ୍ ଅଛି ଟିକେ ଦେଖାବି ମୁଡ଼ା ନିକେ। କାଣା କି? ଟୁପି ହେଇଗଲାନ, ମାସେ ବାଗିର ହେଇଗଲାନ, ଯେ ଏତେ ମଇଲା ତ ଜଣା ନାଇଁ ପଡ଼ବାର୍ ଏନ୍ତା ଲାଗୁଛି। ନି, ଇଲାଷ୍ଟିକ୍ରେ ଇଏ ହେଇଗଲାନ। ହେଟା ଖୁଲି ଟାଇଟ୍ କରିସି। ଆମର୍ ବାବୁ ଇନେ ଖେଲୁଛେ। ଏବେଟା ନାଇଁ ଲାଗେନ୍ତା। ଏଇଟା ପ୍ୟାଣ୍ଟ ସାର୍ଟ ଆଣିଛୁନ୍ ବାଲ୍ଟି ନେ। ତ ଚାଲନ୍ ମୁଡ଼ା ପାଖ୍କେ। ଖରା ଏତେ ଦଉଛେ ହେଥିର୍ ଲାଗି ନା ହୋ, ଗାଡ଼ିଟା ଏଦି ଛାଏଁ ତଲେ ରଖିଦେଇଛୁନ୍ ଏନେକା। ଏଇଟା ଦେଖିବେ ଗଛ ଛାଏଁ ଅଛେ। ନାହେଲେ ସିଟ୍ଟା ଏତେ ଗୋଟେ ଦବି ଯାଇସି ଯେ ବସି ନି ହୁଏ କହନ, ହେଥିର୍ ଲାଗି ସେ ଆଗଦି ଅଛେ ଘାଟଟା, ବୋଇଲେ ଇନେ ହେଥିର୍ ଲାଗି ଛାଏଁ ଦେଇକିରି ରଖିଦେଇଛୁନ୍ ଗାଡ଼ିକେ। ତ ଯାଉଁ ଘାଟ ନିକେ, ଦେଖୁଥିବେ। ଇଆଡ଼େ ଏନ୍ତା ଘାଟ ଅଛେ ହୋ। ଏନ୍ତା ଥିନେ ଗାଧି ଲାଗ୍ବା। ଆଉ ସିଆଡ଼େ ଦେଖ, ସିଆଡ଼େ ପାଉଚ୍ ଘାଟ ଅଛି, ହେଟା ଗୋଟେ ତ ଭଙ୍ଗା ଟୁଟା ହେଇଯାଇଛେ, ଆଉ ସିଆଡ଼େ ଗୋଟେ ଅଛି। ଇଆଡ଼େ ଆମର ବାବୁ ଅଛି, ଖେଲୁଛେ। ଏଡ଼େଟେ ମୁଡ଼ା ଦେଖିଲା ବେଲକେ ଛଅ ସାତଟା ଘାଟ ଥିବାର। ଏଡ଼େଟେ ମୁଡ଼ା। କାଁ ବୋଲଛ? ମୁଡ଼ା ଥିକା। ପାଉଚ୍ ଘାଟ ଗୁଟେ ନି ନା। କେତେ ଗୁଲଗୁଲା ଗାଁ ଯେ ଦେଖ। ଦୁଇଟା ଗାଁର ଲୋକ୍ ଗାଧୁଛନ୍। ଏନ୍ତା କିଛି ଅଛି। ତ ଗାଇସ୍, ଆସୁନ୍ ମୁଇଁ ଆଉ। ଗଧା ବୁଡ଼ା ତ ସରଲା, ମୁଇଁ ପଲେଇ ଆଇଲି ଆମର୍ ଗାଁର ବାଇକ୍ ଗ୍ୟାରେଜ୍ ନିକେ। ଏଟା ଦେଖି ପାରୁଥିବେ, ମୋର୍ ଗାଡ଼ି ଥି ଲାଗିଥିଲା, ଏଟା ପହିଲା ବ୍ୟାଟେରୀ ଏ। ଏଟା ନୂଆ ବ୍ୟାଟେରୀ ଲଗେଇ ସାରିଲିନ ଆଘନୁ, ତ ମୁଇଁ ପଛେ ଏଟା ଭିଡ଼ିଓଟା କରୁଛେଁ ହେନ। ତ ଏଟା ବ୍ୟାଟେରୀ ଲଗେଇ ସାରିଦେଲି, ତାରପରେ ବାହାରବି ଏଖେନ୍ ଘର୍ ନେକି କହନ। ସନ୍ଧ୍ୟା ହେଇଗଲା ଏଖେନ୍, ତ ମୁଇଁ ଅଛେଁ ଆମର୍ ଘର୍ ବାହାର୍ ଆଡ଼େ ଏକା କହନ। ଇଆଡ଼େ ଟିକେ ଏଖେନ୍ ଭଲ୍ ଲାଗୁଛେ ହୋ। କାଏଁଯେ କି ଖରା ଉହୁରି ଗଲାନ, ଦେଖୁ ତ ଖରା ଉହୁରି ଗଲାନ। ଏଟା ସୂର୍ଯ୍ୟ। ଇଆଡ଼େ କୁକୁରା ଘରେ ଚୁଲିଛେ, ଇଆଡ଼େ ବାବୁ ଥିଲା, ଭିତରେ ଢୁକିଗଲା ମନ୍ତା ଲାଗୁଛେ। ତ ଭଲ୍ ଲାଗୁଛେ ଟିକେ, ଇନ ବସୁନ୍ ଟିକେ। ବୁମ୍। ଆମର ହିରୋ ବାବୁ। ଚିନ୍ତା। କହନ, ଭାତ ତ ରେଡ଼ି ହେଇଗଲାନ। ଆମର ବାବୁ ଏଖେନ୍ ଖାଉଛେ ଭାତ। ଏଟା ଧରିଛେଁ, ତାରମାନେ ଭାତ୍ ଆଉ ଦାଏଲ୍ ସାଙ୍ଗେ ଗୁଲେଇ ଦେଇଛେଁ। ଏଇଟା ଆମର ବଦମାସ ଖାଉଛେ ଭାତ୍। ହାଏ କହିଦେ ତ ବେଟା। ହାଏ କହିଦେ ବେଟା। ହାଏ। ହାଏ, ହାଏ, ହାଏ। ଓ, ଦେଖ ନା ବାବୁ ହାଏ କରଲା। ସୁନ୍ଦର। ହେନ ବଇଥା। ମୋର୍ ପାଖକେ ପଲେଇ ଅଛି ମୋବାଇଲ୍ ଦେଖବାର୍ ଲାଗି। ବଦମାସ ହେଇଗଲାନ ଏଥର। ଏତି, କାଏଁ ରାନ୍ଧବ ବାବୁ? କୁନ୍ଦୁରୁ ଭଜା। କୁନ୍ଦୁରୁ ଭଜା କୁ। ଏଟା ଗଲା ଖଟ ଉପରେ ବଇଛନ୍ ଏଟା। ତାପରେ ଖେଲୁଛି। ବାଦଲ ଖାପି ଦଉଛେ, ବର୍ଷା ଯେ ହେବାନି। ବର୍ଷା ହେବା। ବର୍ଷା ତ ଶ୍ୱଶୁର ଘରେ ଅଛି ହୋ। ଗୁଲଗୁଲି ଯାଉଛି କେନ୍ତା। ଗରମ। ଗରମ। ତ ବାବୁ ତ ଆମର ଇଆଡ଼େ ଭାତ ଖାଉଛି। ମୁଇଁ ଟିକେ ଦେଖସି, ନାସ୍ତା ଟିକେ ଖାଇଯିବି ଭାବୁଛି। କାଣା କହୁଛୁ? ଖାଇବୁ କେଁ? ଖାଇବୁ କେଁ? ବାବୁ ତ ଭାତ ଖାଉଛି। ଜିନିଷ୍ ଯଦି ଖୁଆଇଦେବ ବାବୁକେ, ଝାଡ଼ା ଫାଡ଼ା ହେଇସି, ହେଥିର୍ ବାବୁକେ ନି ଖୁଆଉଁ କହନ୍। ନା ବାବୁ, ଏ ନାକ୍ ଭରସି ମୁଇଁ। ହାତ୍‌କେ ଭରୁଛେଁ। ଖାଇବାର୍ ଜିନିଷ୍ ନି ହୁଏ ଜାନେ। ଜାନଲା ହେଲେ ଜାନେ। ମାମ୍। ତ ଦେଖୁଁ କାଣା କରୁଛେଁ ନା ଦେଖାବି। ଖାଇକେ କହନ୍। ତ ଚାଲୁନ୍ ଦେଖମା। ସିଆଡ଼େ ଅଛେ ମାନଚନ୍ଦ ଦୁକାନ। ତ ଯାଉଁ, କାଣା ବନୁଛେ ଦେଖମା। ଆଉ ଖାଏମା ଥିବା ବୋଇଲେ କହନ୍। ଏନ୍ତା କିଛି ଅଛେ ଆମର୍ ଘର୍ ସାମନାରେ ମାନଚନ୍ଦ ଦୁକାନ, ଦେଖି ପାରୁଥିବେ। ଇଆଡ଼େ ହୋଟେଲ ଅଛି, ଛଣାଛଣି କରୁଛେ। ଇଆଡ଼େ ଅଛେ କିରାନୀ ଷ୍ଟୋରର ସାମାନ ଭାଇ। ତ ଦେଖସିନ୍ କାଣା ବନେଇଥିବେ ବୋଇଲେ ଖାଇବି ଆଉ। ବୋଇଲେ ଏଥି ଦୁଇଟା ଟପ୍ ବିସ୍କୁଟ। ଆରେ ବାବୁ ଟପ୍ ବିସ୍କୁଟ ନଉଛି। କାଁ କରିବୁ ଏଟା? ମାମ୍ କରିବୁ, ଇଦି ଦେଖ ତ। ମାମ୍ କରିବୁ? କାଏଁ? ମାମ୍, ମାମ୍। ଆରେ, ଆରେ ବାପା, ସୁଧର ବାପା। ବିସ୍କୁଟ ଆଜି ଏଟା ଖାଇବା। ନା ଆଉ। ଖାଇବୁ କି ନି ଖାଉ? ବେଲକେ ବେଲକେ ଦେଖୁଛି। ଇଟା ଆମର୍ ଡ୍ୟୁଟି ବ୍ୟାଗ୍। ଡ୍ୟୁଟି ବ୍ୟାଗ୍ କନ? ଖରାପ ହେଇଗଲା ନା? ଚିରି ହେଇଗଲାନ କନ ଏଟା, ଦେଖି ପାରୁଥିବ। ଚିରି ହେଇଗଲାନ ଏଟା ପୁରା। ଇଆଟା ବି। ବେଲେ ଆମେ ଗୁଟେ ନୂଆ ବ୍ୟାଗ୍ କିଣିଛନ୍ କନ। ହେଇ ସେ ଆମେ ବୋଲେ ହେଦିନ ହେ ବ୍ୟାଗ୍‌କେ ନେମି ବୋଲିକରି ଭାବୁଛନ୍ କନ। ତ ଦେଖମା। କେନ ଗୁଟେ ରଖିଛନ୍। କେନ ଅଛେ ହୋ? ନା, ଦୁଇଟା। ଇଟା ଦେଖ ନୂଆ ବ୍ୟାଗ୍, ଇଟା କମ୍ ସେ କମ୍ ବର୍ଷେ ହେଇଗଲାନ କନ, ଆନିକି ରଖା ହେଇଛେ। ତ ଏତେ ଯେତେ ସାମାନ ଅଛେ, ସବୁ ଏଥିକି ନୂଆ ଟିକେ ସିଫ୍ଟ କର୍ମା। ଦେଖ, ସେମ୍ ବ୍ୟାଗ୍ ହେ। ଦେଖ, ସେମ୍। ଇଟା ବି ଦେଖ, ସେମ୍, ସେମ୍। ଇ ବରଷ କମ୍ ସେ କମ୍ 3 ବରଷ କେତେ ୟୁଜ୍ କଲି କହନା, ମସ୍ତ ବ୍ୟାଗ୍ ଅଛେ, ଭଲ୍ ଚଲଲା। ତ ଏତେ ସାମାନ ରଖି ଏତେ ପହଲା ବକ୍ସ ମାନେ ଏତେ ଯାହା ଯାହା ସାମାନ ଗୁଡ଼ା ଅଛି, ଇ ସାମାନକେ ଭରବି। ଆର୍ ଇ ବ୍ୟାଗ୍ ନେବି ଏକ୍ସଟ୍ରା ଡ୍ୟୁଟି ନେକେ। ତ ମୁଇଁ ସାମାନ ଗୁଡ଼ା ଫଟାଫଟ ଭରସି। ଖାଇବା ଦାଏଲ୍, କୁନ୍ଦୁରୁ ଭଜା। ଏଇଟା ବାବୁ ଖାଉଛେ ଭାତ। ଏଇଟା ଗୋଟେ ବାବୁ, ଡୁଲା ବାବୁ। ଖା ମାମ୍, ଖା। ମୋବାଇଲ ଦେଖି ପଇଲା। ମାମ୍, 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 ମାମ୍। ଧର। ହଏ, ମାମ୍, ମାମ୍। ଧର, ମାମ୍, ମାମ୍। କାଣା ଦେଖିବୁ? ଧର, ମାମ୍। ହେନ ବସିଥା, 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 ବସିଥା। ବାବୁକେ ପାନି ଟିକେ ଦିଅ। ଜଲିଗଲା? ମୋବାଇଲ ଦେଖ। ଟାଇମ୍ ହେଇଗଲା 9 ବାଜିଗଲାନ, ରାତ୍ ହେଇଗଲାନ, ଦେଖି ପାରୁଥିବ। ତ ମୁଇଁ ବାହାରି ଗଲି ଡ୍ୟୁଟି। ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଫିର୍ ଭେଟ୍ ହେମା ଆଉ ଗୁଟେ ଭିଡ଼ିଓ ଦେଖା। ରହିଲି, ଜୟ ମା ସମଲେଇ।